ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ। ଇଟା ଆମେ ବାହାରିଲୁନୁ କଣ୍ଟାବାଞ୍ଜି। ଇଟା କଣ୍ଟାବାଞ୍ଜି, ଇଟା ଅଟୋରେ ଇଟା ଯାଉଛୁଁ, ଯେନ୍ଟା କି ଭଞ୍ଜା ଦୁଇଟା, ଆଉ ମୋର୍ ସାନ ବାବୁ କ୍ରିଷ୍ଣା, ଆଉ ମୋର୍ ଭାଞ୍ଜିକିରି ଇଟା, ଆଉ ଗୁଟେ ଭାଞ୍ଜି ପାଟନାଗଡ଼ରୁ ବସବେ, ସେମାନଙ୍କୁ ନେଇକିରି ଇଟା ମୁଇଁ ଯାଉଛେଁ। ତ ଇଟା କଣ୍ଟାବାଞ୍ଜି ବାହାରିଲୁ, ଦେଖାମି ଆପଣ। ଏଟା ଅଟୋରେ ବସିକିରି ଭାଞ୍ଜି ସହିତ ଏଟା ସମସ୍ତେ ଯାଉଛୁଁ। ତାପରେ ସରମୁହାଁନରୁ ବସ୍ରେ ବସିକିରି ଆମେ କଣ୍ଟାବାଞ୍ଜି ଯିମୁ। ହୁଏତ ସନ୍ଧ୍ୟା ହେଇଯାଇପାରେ, ତ ସେନର୍ ଭିଡ଼ିଓ ଟିକେ ଦେଖାମି ଆପଣ। ଏଟା ତା ଆର ଦିନର୍ ଭିଡ଼ିଓ ଏଇଟା, ଯେନ୍ଟା କି ମୋର୍ ଜେଠେନର ତାଙ୍କର୍ ଭାଇ ବୋହୂ ସହିତ ଏଇଟା ବସିଛୁଁ, ଭାଞ୍ଜି ମାନଙ୍କର୍ ସହିତ। ଏଇଟା ଟିକେ ଫଟୋ ଟିକେ ଉଠ ବୋଲିକିରି କହିଲେ ଯେ ଫଟୋ ଟିକେ ଉଠେଇ ଦଉଛୁଁ। ତାପରେ ଇହାଦେ ଯିମା, ଟିକେ ତାଙ୍କର୍ ଯେନ୍ ଘରଟା ଅଛେ ଦେଖେଇ ଦଉଛେଁ। ଇଟା ନା ତାଙ୍କର୍ ପୁରୁଣା ଘର୍, ଯେନ୍ଟା କି ଏବେ ରହୁଛନ୍, ଏଠାନେ ଏଟା ରହୁଛନ୍। ତ ଏଟା ତାଙ୍କର୍ ବେଡରୁମ୍, ଯେନ୍ଟା କି ଆଉ ଇହାଦେ ଏଟା ନୂଆ ଘର୍ ବନେଇଛନ୍, ଯେନ୍ଟା କି ଏଟା ତାଙ୍କର୍ କିଚେନ୍। ଆଉ ତାଙ୍କର୍ ନୂଆ ଘର୍ ତାଙ୍କର୍ ପାଖରେ ବନା ହେଇଛେ, ତ ସେଟା ଟିକେ ଆପଣଙ୍କୁ ଦେଖେଇ ଦଉଛେଁ। ତାହେଲେ ଚାଲୁନ୍ ଦେଖମା। ଇନ ନା ଆପା ଆଉ ଦାଦା ପୂଜାରେ ବସିଛନ୍, ଯେନ୍ଟା କି ଆମେ ଆପା କହେସୁଁ, ଯେନ୍ଟା କି ମୋର୍ ଡେଢ଼ ଶାଶ୍ କେ ଆମେ ଆପା କହେସୁଁ। କିଏ କିଏ ମୋର୍ ଭିଡ଼ିଓ ବୁଝି ବି ନାଇଁ ପାରୁଥିବେ ଯେ ଆପା କାହାକେ କହେସନ୍। ଯେନ୍ଟା କି ଡେଢ଼ ଶାଶ୍ କେ ଆପା କହେସନ୍, କେନ୍ କେନ୍ ଆଡ଼େ ନାନୀ ବି କହେସନ୍, ଯେନ୍ଟା କି ମୁଇଁ ତ ଆପା କହେସିଁ। ବୋଇଲେ ଆପାଙ୍କର୍ ଇଟା ଛାତ୍ ଉପର୍କେ ଇଟା ଯାଉଛୁଁ, ସେନେ ଭୁଜି ଖାଇବାର୍ ବ୍ୟବସ୍ଥା ହେଇଛେ। ତ ଇଠାନେ ଭୁଜି ଖାଇବାର୍ ଲାଗି ଇଟା ସମସ୍ତେ ରେଡ଼ି ହେଇଗଲେନ, ତ ଯାଏସୁଁ ଟିକେ ଭୁଜି ଖାଇଦେମୁ ବୋଲିକିରି କହେନୁ। ଭୁଜି ବି ବଢ଼ିଆ ହେଇଥିଲା। ଭାତ୍, ମିକ୍ସ ତରକାରୀ, ଡାଲ୍, ପନିର୍, ଖଟା, ପୁରୀ, ପାପଡ଼, ପାଏସ୍ ହେଇଥିଲା, ଗୁଲାବଜାମୁନ୍ ବି, ପୁରା ମସ୍ତ ହେଇଥିଲା। ମସ୍ତରେ ବି ଖାଏନୁ। ତ ଆପଣମାନେ ଦେଖୁନ୍, ଆମେ ଏନ୍ଜୟ କରିଛୁଁ। ତ ମୋର୍ ଭିଡ଼ିଓଟାକେ ଯଦି ଭଲ୍ ଲାଗ୍ବା ବୋଇଲେ ଲାଇକ୍ଟେ କରବେ। ଆଜି ତ ଭିଡ଼ିଓକେ ଏତ୍କିରେ ରଖୁଛେଁ। ଯଦି ମୋର୍ ଭିଡ଼ିଓକେ ଭଲ୍ ଲାଗୁଛେ ବୋଇଲେ ଲାଇକ୍ଟେ କରବେ, ସେୟାରଟେ କରବେ, ସବସ୍କ୍ରାଇବ୍ କରବାର୍ ଲାଗି ଜମା ନି ଭୁଲବେ। ତ ଏତ୍କିରେ ରଖୁଛେଁ, ମୋର୍ ଭିଡ଼ିଓକେ ଏଣ୍ଡ କରୁଛେଁ। ଜୁହାର, ଜୟ ମା ସମଲେଇ।